ଆପଣମାନେ ଯଦି ଆମର୍ ଚ୍ୟାନେଲ୍‌କେ ନୂଆ କରି ଦେଖୁଛନ୍ ହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ପାଖେ ଯେନ୍ ବେଲ୍ ଆଇକନ୍‌ଟା ଅଛେ, ସେଟାକେ ଟିଡ଼ିଙ୍ଗ କରି ଦବେଇ ଦେବେ, ତାକି ଆପଣମାନକର୍ ପାଖକେ ଆମର୍ ଅପଡେଟ୍ ଭିଡ଼ିଓ ଗୁରା ସବକନୁ ପହେଲାନୁ ଆସବା। ଆଏଜ୍ ଆମେ ବନାମା ଭେଡ଼ି ବାଇଗନ୍ ଖଟା। ଆଏଜ୍ ଆମେ ମାଟିର୍ ଚୁହ୍ଲାଥି ନୂଆ ଷ୍ଟାଇଲ୍‌ରେ ଆମେ ଦେଶୀ ତରିକାରେ ଆଏଜ୍ ବନାମା ଆମର୍ ଭେଡ଼ି ବାଇଗନ୍ ଖଟା। ଇ ଖଟା ବନାବାର୍ ଲାଗି ହେଲେ ଭେଡ଼ିକେ ଟିକେ ଲମ୍ବା ଲମ୍ବା କାଟିଦେମା, ଆଉ ବାଇଗନ୍‌ଟାକେ ବି ଆମେ ଟିକେ ଲମ୍ବା ଲମ୍ବା କାଟିଦେମା। ଭେଡ଼ି ଆଉ ବାଇଗନ୍ ଏନ୍ତା କାଟିଦେଲା ପରେ କରେଇଥି ଆମେ ଯେନ୍ ଭେଡ଼ି ବାଇଗନ୍ କାଟିଛୁଁ, ହେଟା ପକେଇଦେମା। ତାର୍ ଉପରେ ପାଏନ୍ ଟିକେ ଦେଇଦେମା ଆଉ ତାକେ ସିଝାମା। ତାର୍ ଉପରେ ଆମେ ନମକ୍ ଆଉ ହଲ୍‌ଦି ଟିକେ ଦେଇକରି ସେଟାକେ ସିଝାବାର୍ ଲାଗି ଢାପିଦେମା। ଟିକେ ବେଲ୍ ଏତାରୁ ସିଝିଗଲା ପରେ ସେଟାକେ ଆମେ ଉତରେଇଦେମା ଆଉ ଅଲଗା ବର୍ତନ୍ ଥି ରଖିଦେମା ସେଟାକେ। ଆଉ ସେଇ ବର୍ତନ୍ ଥିନ ଆମେ, ସେଇ କରେଇ ଥିନ ଆମେ ସେଟାକେ ବନାମା। ଆମର୍ ଦୁଇଟା ସିଝିଗଲା ପରେ ତାର୍ କଲର୍‌ଟା ଏନ୍ତା ପଲେଇ ଆସ୍‌ବା, ପୁରା ତାଜା ତାଜା। ଆଉ ସେଟା କରେଇ ଫେର୍ ବସେଇଦେମା। ଆଉ ଟିକେ କରେଇଟା ଆଞ୍ଚ ହେଇଗଲା ପରେ, ତପିଗଲା ପରେ ସେଥି ଆମେ ସୁରଷୋ ତେଲ୍ ଦେମା 2-3 ଚାମଚ ବାଗି। ଆଉ ସେ ତାର୍ ଉପରେ ଜିରା ଫୁଟନା ଦେମା। ଆଉ ସେଥି ଆମେ ଜିରା ଦେଇ ସାରିଲା ପରେ ଭୁର୍ସୁଙ୍ଗା ପତର୍ ଟିକେ ଦେଇଦେମା। ଆଉ ତାରୁ ପିଆଜ୍ ବି ଦେଇଦେମା ସାଙ୍ଗେ ସାଙ୍ଗ୍। ଆଉ ତାର୍ ପରେ ଟିକେ ଯାକ ସେଟାକେ ଘାଣ୍ଟି ଦେମା। ଆଉ ତାପରେ ଆମେ ପିଆଜଟା ଯେନ୍ତା ଟିକେ ଭାଜି ଦେମା, ପିଆଜଟା ଟିକେ ଲାଲିଆ ବାଗିର୍ ହେଲା ବେଲେ, ତାପରେ ଆମେ ମର୍ଚିଟାକେ ଦେଇଦେମା ସେଥିକେ। ଆଉ ମର୍ଚି ଦେଇ ସାରିଲା ପରେ ଟିକେ ଯାକର୍ ଇଏ ହେଲା ବେଲେ ମସଲାଟା ଦେଇଦେମା, ଯେନ୍ ଆମେ ସୁରଷୋ, ଧନିଆ ଆଉ ଶୁଖା ମର୍ଚି ଦେଇକରି ଯେନ୍ ଆମେ ପିସେଇଛୁଁ, ମର୍ଚିଟାକେ ହେଟା ଦେଇଦେମା। ଆଉ ସେଟାକେ ଭଲ୍ ଭାବରେ ଘାଣ୍ଟି ଦେମା। ଆଉ ଟିକେ ଗଲା ପରେ ହଲ୍‌ଦି ଟିକେ ଦେଇଦେମା। ଆଉ ସେଟାକେ ଭଲ୍ ଭାବରେ ଆମେ ଘାଣ୍ଟି ଦେମା। ତାପରେ ଆମର୍ ଏଇ କଲର୍‌ଟା ଏନ୍ତା ହେଇଯିବା। ଆଉ ସେଠି ଆମେ ପାତଲଘଣ୍ଟା ଦେଇକରି ସେଟାକେ ପାଏନ୍ ଟିକେ ଦେଇଦେମା। ଆଉ ସେଟାକେ ଆଉ ଟିକେ ଭଲ୍ ଭାବରେ ତାକେ ପାତଲଘଣ୍ଟା ଟିକେ କଷିଦେମା। ତାପରେ ଆମେ ସେଥି କରଲି ଦେଇକରି ସେଟା ଟିକେ ଆମେ ସଫ୍ଟ ହେବାର୍ ତକ୍ ସେଟାକେ ଆମେ ଟାକମା। ଆଉ ମସଲା ଆଉ କରଡି ଆଉ ଯେନ୍ ପାତଲଘଣ୍ଟା ଦେଇଛୁଁ, ହେଟା ମିକ୍ସ ହେଇ ସାରିଲା ପରେ ଟିକେ ବେଲ୍ ପରେ ଆମେ ସେଥି ନମକ୍ ଟିକେ ଦେଇଦେମା। ଆଉ ସେଟାକେ ଆମେ ଭଲ୍ ଭାବରେ ଟିକେ ଘାଣ୍ଟି ଦେମା। ଟିକେ ବେଲ୍ ଗଲା ପରେ କଲର୍‌ଟା ଆମର୍ ଏନ୍ତା ହେଇଯିବା। ଆଉ ଏନ୍ତା ହେଇଗଲା ବେଲେ ସେଥି ଆମେ ଯେନ୍ ସେ ଡ୍ରାଏ ମ୍ୟାଙ୍ଗୋ ଯେନ୍ ଅଛେ, ଶୁଖେଇକି ରଖିଥିଲୁ ହେଟା, ସେ ମ୍ୟାଙ୍ଗୋ ଟିକେ ଦେଇକରି ସେଟାକେ ଟିକେ ଘାଣ୍ଟି କରି ତାର୍ ଉପରେ ଆମେ ଯେନ୍ ସିଝେଇ ଦେଇଛୁଁ ଆମର୍ ବାଇଗନ୍ ଆରୁ ଭେଡ଼ିଟା, ସେଟାକେ ଆମେ ଢାଲି ଦେମା। ଆଉ ଭଲ୍ ଭାବରେ ମସଲା ଆଉ ସେଗୁରାକେ ଆମେ ଭଲ୍ ଭାବରେ ମିଶେଇ ଦେମା। ଆପଣମାନେ ଯଦି ଆମର୍ ଇ ଭିଡ଼ିଓକେ ନୂଆ କରି ଦେଖୁଛନ୍ ହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଯେନ୍ ବେଲ୍ ଆଇକନ୍‌ଟା ଅଛେ, ସେଟାକେ ଟିଡ଼ିଙ୍ଗ କରି ଦବେଇ ଦେବେ, ତାକି ଆମର୍ ସବୁ ଭିଡ଼ିଓ ମାନେ ଆପଣମାନଙ୍କର ପାଖେ ପହିଲାରୁ ଆସ୍‌ବା। ସେଟାକେ ଆମେ ଟିକେ ଢାପି ଦେମା। ଢାପି ଦେଲା ତାରୁ ଯେତେବେଲେ ବଲକି ଯିବା, ସେଟାକେ ଆମେ ଅଲଗେଇ ଦେମା, ବେଲେ ଆମର୍ ଭେଡ଼ି ବାଇଗନ୍ ଖଟା ବନିଗଲା ଦେଶୀ ଷ୍ଟାଇଲ୍ରେ। ଆଉ ସେଟା ଯଦି ଆପଣମାନେ ଘରେ ବନେଇକରି ଖାଇବେ, ହେଲେ ବି ଆପଣଙ୍କୁ ମାନଙ୍କୁ ବହୁତ ଭଲ୍ ଲାଗ୍ବା। ତ ଯଦି